ସମସ୍ତଙ୍କୁ ମୋର ଜୁହାର, ଜୟ ମା ସମଲେଇ। ମୁଇଁ ହଉଛେ ଆପଣମାନଙ୍କର ଏନୁ ଅଜିତ ବ୍ଲଗ। ମୁଇଁ କରୁଛେ ଓଡ଼ିଶା ବଲାଙ୍ଗୀରରୁ ଗୁଜୁରାଟ ଦ୍ୱାରିକା ଧାମକେ ଗୁଟେ ନର୍ମାଲ ସାଇକେଲରେ ଯାତ୍ରା। ଆଉ ଆଜି ହେଇଗଲା ମତେ ଘର ଛାଡ଼ବାର 28 ଦିନ। ଆଉ ବର୍ତ୍ତମାନ ମୁଇଁ ଅଛେ ୟୁପିରେ। ଆଉ ଗଲା ରାତି ଆମେ ଗୁଟେ 30 ଲାଖ ବାଲା ଯେନ୍ଟା କି ରେଷ୍ଟୁରାଣ୍ଟରେ ଶୁଇଥିନୁ, ଦେଖି ପାରୁଥିବ। ଆଉ ସେଟା ଆମର ଟେଣ୍ଟ ମାନେ ଲାଗିଛେ। ଆଉ ରେଷ୍ଟୁରାଣ୍ଟ ତ କେନ୍ତା ଅଛେ ତମକୁ ଟିକେ ମୁଇଁ ଦେଖଉଛେ, ଚାଲ। ତ ଗାଇସ୍, ଇଟା ଦେଖି ପାରୁଥିବ ଯେନ୍ଟା କି ପହେଲା ତ ବୋର୍ଡଟେ ଅଛେ ଯେନ୍ଟା କି ଆମେ ଲାଇନ୍ ଲଗେଇଥିନୁ ଆଉ ଇନେ ଶୁଇଥିନୁ। ତ ଇଟା ମୋରଟା, ମୁଇଁ ଆଉ ଶୁଭ ଶୁଇଛୁଁ। ଆଉ ସାଡ଼େ ଯେନ୍ଟା କି ବିଦ୍ୟା ଭାଇ ଶୁଇଛନ୍। ଆଉ ପାୱାର ବ୍ୟାଙ୍କ ଆଜ୍ ତ ବି ଚାର୍ଜ ହଉଛେ ଦେଖ, ହଲକା ଚାର୍ଜରଟେ ଘିନିଛୁଁ ବୋଲେ ସେଥି ନାଇଁ ହେବାର୍, କାଏଁ କି ବୋଲେ ପଇସା ପତର ବେଶୀ ନାଇଁ ନ। ଆଉ ଇଟା ଯେନ୍ଟା ବିଦ୍ୟା ଭାଇ ଶୁଇଛନ୍, ଦେଖି ପାରୁଥିବ। ତ ଚାଲ ଟିକେ ଦେଖେଇ ବି ଦଉଛେଁ। ତ ଇଟା ଦେଖି ପାରୁଥିବ। ହାଏ, ହାଏ ଟେ ମାର, ହାଏ ଟେ। ହାଏ, ହାଏ। ତ ଇଟା ବିଦ୍ୟା ଭାଇ ଶୁଇଛନ୍। ଆଉ ଇଆଡ଼େ ଆମର ସାଇକେଲ ମାନେ ଅଛେ ଦେଖ। ଆଉ ସେଟା ଆମେ ଯେନ୍ଟା କି ଖାଇବାରଟା ଯେନ୍ଟା ସାମାନ ବନାସୁଁ, ଗ୍ୟାସ ସିଲିଣ୍ଡର ସବୁ କିଛି ଇନେ ରଖି ଦେଇଛୁଁ। ଆଉ ଇଆଡ଼େ ଯେନ୍ଟା କି ସାଇକେଲ ମାନେ ଅଛେ ଦେଖି ପାରୁଥିବ। ଆଉ ସେଟା ତ ଭାଇ ମାନେ ଶୁଇଥିଲେ, ଯାରଟା ଯେନ୍ ମାଲିକ ଘରଟା ସେମାନଙ୍କର ଭାଇ ମାନେ ଶୁଇଥିଲେ। ଆଉ ଇଆଡ଼େ କିଛି ଏନ୍ତା ଅଛେ ଦେଖି ପାରୁଥିବ, ରେଷ୍ଟୁରାଣ୍ଟ ପୁରା ମସ୍ତ ଅଛେ ଭାଇ, ଚକାଚକ। ଆଉ ଇନା ଗୁଟେ ତମକୁ ବହୁତ ବଢ଼ିଆ ଜିନିଷଟେ ଦେଖାମି, ଚାଲ। ତ ଇଆଡ଼େ ବେଶୀ କରି ସୁରଷୋ ଚାଷ କରସନ୍, ଯେନ୍ଟା କି ସୁରଷୋ ଚାଷ। ତ ଇଟା ଦେଖ, ରେଷ୍ଟୁରାଣ୍ଟ ଅଛେ, ଆଉ ଇଟା ତାର ପଇ ଆଡ଼େ ଦେଖ, ଯେନ୍ଟା କି ସୁରଷୋ ଚାଷ କରାହେଇଛେ। ବହୁତ ବଢ଼ିଆ ଭାଇ, ମସ୍ତ ଲାଗୁଛେ, ଦେଖି ପାରୁଥିବ ସୁରଷୋ ଚାଷ। ଆଉ ସାଡ଼େ ଯେନ୍ଟା କି ପେଟ୍ରୋଲ ଟ୍ୟାଙ୍କ ଅଛେ, ଦେଖି ପାରୁଥିବ। ଆଉ ଯେନ୍ ଭାଇଙ୍କର ଆମେ ରେଷ୍ଟୁରାଣ୍ଟରେ ଅଛୁଁ, ସେ ଭାଇ ସାଙ୍ଗେ ଟିକେ ତମକୁ କଥା କରାମି। ତ ପଚରାମା ଆକ୍ଚୁଆଲି କେତେ ଟଙ୍କା ଲାଗିଛେ। ତ ଗାଇସ୍, ଇଟା ହଉଛନ୍ ଆମର ମାଲିକର ସାନ ପିଲା, ଯେନ୍ ରେଷ୍ଟୁରାଣ୍ଟ ମାଲିକର। ତ ଦେଖି ପାରୁଥିବ, ଇଟା ଯେନ୍ଟା, ଇଟା ଏସି। ये एसी रूम है क्या? हाँ। इसमें जो आएगा वो लेटेगा। इसमें बाथरूम है। ये बाथरूम भी है, नहीं? और ये देखो, बाथरूम भी है। ତ ଇଟା ପୁରା एसी रूम भाई। एसी नहीं लगा, कब लगाओगी? अभी लगेगा। लगेगा। 1-2 दिन में लगनी है। ठीक है, ठीक है। ତ ଇଟା ଯେନ୍ଟା କି ଦେଖି ପାରୁଥିବ, ଏନେ ଟଏଲେଟ ହେବା, ଆଉ ଇଆଡ଼େ ଯେନ୍ଟା କି ରୁମ୍ ହେବା। ତ ଇଟା ମାଲିକର ସାନ ପିଲା ହେ। भाई, इसमें कितना खर्चा हुआ? कम से कम भाई हो गया, 35 के आसपास पहुंच गए। 35 लाख? हाँ। ତ ଗାଇସ୍, ମୁଇଁ 30 ଲାଖ ବୋଲୁଥିଲି, और एक बार बोल दो, कितना लाख? 35, 35। 35 लाख भाई। ठीक है, चलो फिर आगे देखते हैं। ଇଟା ଆମର ଟେଣ୍ଟ ଲାଗିଛେ, ଆଉ ଏନେ ଆମେ ରାତି ଯେନ୍ଟା କି ଭାତ ରାନ୍ଧିଥିନୁ, ଆଉ ଭାତ ଅଗଲି ଯାଇଥିଲା ବେଲେ ଇଟା ବାସି ବନେଇଛୁଁ, ତ ଇଟା ଇହାଦେ ମୁଇଁ ଖାଏମି। ଆଉ ଗାଇସ୍, ଆମରଟା ରେଡି ହେଇଗଲା ପୁରା। ଆଉ ଏଟାକେ ବଫେ ସିଷ୍ଟମ କରି ଏକା ଖାଇଦେମା ନ। କାଏଁ ବୋଇଲେ ବସବାର୍ ଲାଗି ଏନ୍ତା ବି ଜହ ଜାଗା ନାଇଁ ନ। ତ ଯୁଡ଼େ ଖାଇଦେମା, ଆଉ ବାହାରମା, ଯେନ୍ଟା କି ଗାଜର ଗୁଟେ ଅଛେ, ଆଉ ଉଇଲ୍ ଅଛେ, ତ ଆଉ ଏଟା ଲେସୁନ ମାନେ ବି ଅଛେ। ତ ଇତାର ସାଙ୍ଗେ ଏକା ଆମେ ଭାତ କେ ଖାଇକରି ଜଲଦି ବାହାରି ଯିମା ଆମର ସାଇକେଲ ଯାତ୍ରାରେ। ଭାତ ଭୁତା ଖାଇବାଟା ସରିଗଲା, ସବୁ କିଛି ସରିଗଲା। ଇହାଦେ ଆମେ ସାଇକେଲ ଯାତ୍ରାରେ ବାହାରମା। ତ ବାହାରବାର୍ ଲାଗି ଆମକୁ ଇ ଟେଣ୍ଟ କେ ଖୁଲବାର୍ କେ ପଡବା ଆଉ ଲଦବାର୍ କେ ପଡବା ସାଇକେଲେ। ତ ଚାଲ, ଟେଣ୍ଟ କେ ମୁଇଁ ଇହାଦେ ଖୁଲମି। ଆଜି ହେଇଗଲା ମତେ ଘର୍ ଛାଡ଼ବାର୍ 28 ଦିନ। ଆଉ 28 ଦିନରେ ମୁଇଁ 1500 କିଲୋମିଟର ସାଇକେଲ ଚଲେଇ କରି ପଲେଇ ଆସିଛେଁ କାନପୁର ପାଖ୍କେ। ଇନୁ ଅଛେ ଆଉ କାନପୁର 25-30 କିଲୋମିଟର ଅଛେ। ମୁଇଁ ତ ନାଇଁ ଦେଖବାର୍ ତେଲ୍ ମ୍ୟାପ୍। ତ ବହୁତ ମେହନତ କରବାର୍କେ ପଡୁଛେ ଭାଇ ସାଇକେଲ ଯାତ୍ରା, ଆଉ ରାନ୍ଧି ବାଢ଼ି କରି ଖାଇକରି ଯିବାର୍କେ ପଡୁଛେ। ତ ୟୁପିରେ ଅଛୁଁ ଇହାଦେ, ଯେନ୍ଟା କି କାନପୁର ପାଖେ। ତ କାନପୁର ଗଲେ କାନପୁରର କିଛି ମନ୍ଦିର ବୁଲମା। ତ ଆଜି ତ ଆମେ ବେଲବୁଡ଼ା ତ କାନପୁର ପହଞ୍ଚି ଯିବାର କଥା, କାଇଁ ବେଲେ ଆର୍ 30 କିଲୋମିଟର, ଟାଇମ୍ ହେଇଛେ 12। ତ ଜଲ୍ଦି ପହଞ୍ଚି ଯିମା କାନପୁର। ଆମର୍ ଆଡ଼େ ତ ଧାନ ଚାଷ କରସୁଁ ସବୁବେଲେ, ଲେକିନ୍ ଇଆଡ଼େ ଦେଖ ଯେନ୍ଟା କି ଗହମ, ଇଆଡ଼େ କହେସନ୍ ଗେହୁଁ। ତ ଇଟା ଯେନ୍ଟା ଗହମ ଚାଷ ହେଇଛେ ଦେଖ ଭାଇ, ୟୁପିରେ ଗହମ ଚାଷ ବହୁତ ବଢ଼ିଆ ଲାଗୁଛେ ୟାର। ଧାନ ଚାଷ ଆମେ ଯେନ୍ତା କରସୁଁ ଆମର୍ ଓଡ଼ିଶାରେ, ଇଆଡ଼େ ହେନ୍ତା ଗହମ ଚାଷ ହେସି। ଦେଖ, ପୁରା ଦେଖ ଭାଇ, ସବୁଆଡ଼େ ଦେଖ, ଇଆଡ଼େ ବି ସବୁଆଡ଼େ ପୁରା ଶାଗୁଆ, ଯେନ୍ଟା କି ଗହମ ଚାଷ। ଆଉ ସୁରଷୋ ବି ଜଗାସନ୍, ସେଟା ଆଗାଡ଼େ ଯେନ୍ଟା ଅଛେ ସୁରଷୋ ବାଏର୍ ଅଛେ। ଆଉ ଏଇଟା ଦେଖ ଗହମ। ଓ ମାଇ ଗଡ୍, ମୁଇଁ ତ ଧାନ ବୋଲୁଥିନି, ଫେର୍ ପଚରାନି ବୋଇଲେ ଏଇଟା ଗହମ ଚାଷ ବୋଇଲେ। ବହୁତ ବଢ଼ିଆ ଭାଇ। ତ ଚାଲ ଫେର୍ ଆଗକେ ଯିମା। ଟାଇମ୍ ହେଇଗଲା 3:30, ଆଉ ଆମକୁ ଭୋକ୍ ଲାଗଲା ବହୁତଟେ। ବେଲେ ଏଇଟା ଯେନ୍ଟା ଆମର୍ ସାଇକେଲ ମାନେ ରଖିଦେନୁ, ଆଉ ଗ୍ୟାସ ସିଲିଣ୍ଡର ଲଗେଇ କରି ଯେନ୍ଟା କି ଆମେ ଇହାଦେ ଚଉଲ୍ ଲଗେଇଛୁଁ। ତ ଇହାଦେ ଚଉଲ୍ ଲଗେଇଛୁଁ, ଦେଖି ପାରୁଥିବ। ଆଉ ଟାଇମ୍ ବହୁତ ହେଇଗଲାନ ଭାଇ, ହେଲେ ରାନ୍ଧି କରି ଖାଇବାର୍ ଲାଗି ଭଲ୍ ଜାଗା ନି ପୋଥେ, ଯେନ୍ଟା କି ଯେ କେନ୍ଠାନେ ପାଏନ୍ ଥିଲେ ଜାଗା ନି ଥିଲା, ଆଉ କେନ୍ଠାନେ ଜାଗା ଥିଲେ ପାଏନ୍ ନି ଥେ। ତ ଇନେ ଯେନ୍ଟା କି ଆମେ ଦେଖି ପାରୁଥିବ ଲଗେଇଛୁଁ, ଆର୍ ସେନେ ଗୁଟେ ଅଛେ ନଲକୁଆଁଟେ ଅଛେ ପାଖେ, ତ ସେ ନଲକୁଆଁରୁ ପାଏନ୍ ପୁନା ଆନିକରି ଆମେ ଭାତଟା ରାନ୍ଧୁଛୁଁ। ଆଉ ବହୁତ କଷ୍ଟ ହେ ଭାଇ ସାଇକେଲ ଯାତ୍ରା। ବହୁତ ଲୋକ୍ କହେସନ୍ ସହଜିଆ ହେ ବୋଲି, ଲେକିନ୍ ଏତେ ଦେଖ ରାତି କେନ୍ ଜାଗାରେ ଶୁଇବ, କାଣା କରବ, ସେଟା ବି କିଛି ନାଇଁନ, ଯେନ୍ଟା କି ଆମେ ରାତ୍ ହେଲା ଯାକ ଭାବମୁ, ସେ କଥା ଚିନ୍ତା କରମୁ। ତ ଆଜି କେନେ ରହେମୁ? କାନପୁରରେ ତ ମିଲିଯିବା ଏନ୍ତା ଭଲ୍ ଜାଗା, ଲେକିନ୍ ଲୋକାଲ ଏରିଆ ମାନେ ଯେନ୍ ଆଡ଼େ ଥିସି ସେ ଜାଗାରେ ନି ମିଲେ। ଟାଉନ ମାନକୁ ତ ଏନ୍ତା ଯେନ୍ଟା କି ବଡ଼ ବଡ଼ ମନ୍ଦିର ମାନେ ମିଲି ଯାସି, ହେଲେ ଗହଲିରେ ଯେନ୍ଟା କି ଜଙ୍ଗଲ ଭିତରେ ନାଇଁ ମିଲେ। ତ ଆଜିରଟା କିଛି ଏନ୍ତା ଅଛେ, ତ ରାତି ମୁଇଁ କେନେ ରହୁଛେ, କାଣା କରୁଛେ, ସେଟା ବି ଦେଖାମି। ତ ଗାଇସ୍, ଭାତ ଭୁତା ଖାଇକରି ଆମେ ବାହାରି ଗନୁ ଫେର୍ ଆମର୍ ସାଇକେଲ ଯାତ୍ରାରେ। ଆଉ ଗାଡ଼ି ଦେଖ, ମୋର୍ ଦୁହି ସାଇଡ୍ ଗାଡ଼ି ଚଲୁଛେ ହେଲା, କେଡ଼େ କେଡ଼େ ଗାଡ଼ି ଯାଉଛେ ଦେଖ। ଭାଇ, ବହୁତ ଖତରା ହେ ବି ୟାର, ସାଇକେଲ ଯାତ୍ରା ବହୁତ ଖତରା ହେ। ଦେଖ, ଇଆଡ଼ୁ ଯେନ୍ଟା ଗାଡ଼ି ମାନେ ଆସୁଛେ ଦେଖି ପାରୁଥିବ, ପଛଆଡ଼େ ତ ଶୁଭ ଭାଇ ହଉଛନ୍। ଦେଖ, ସବୁ ଆଡ଼ୁ ୟାର ଗାଡ଼ି ମଟର ମାନେ ସବୁ ଆଡ଼ୁ ଆସୁଛେ। ଆଉ ନଜାରା ତ ବହୁତ ଖତରା ଅଛେ। ତ ଚାଲ, କେନେ ରହେମା ଯେ ଆଜି ଜାଗା ଟିକେ ନୁରମା। ଇହାଦେ ପଲେଇ ଆସିନୁ ଆମେ ପନକି ହନୁମାନ ମନ୍ଦିର, ଯେନ୍ଟା କି ପଞ୍ଚମୁଖୀ ହନୁମାନ ମନ୍ଦିରକେ। ଆଉ ଇଟା ଯେନ୍ଟା ହଉଛେ ରେହନ ବେସରା। ଦେଖ, ରେହନ ବେସରା। ଇନେ ଏଖା ରହେମୁ। ଆଉ ସାଇକେଲ ମାନେ ଆମେ ଯେନ୍ଟା କି ଭିତରେ ଲଗେଇ ଦେନୁ ନ, ଦେଖି ପାରୁଥିବ। ଇଟା ଯେନ୍ଟା ଦେଖ, ଆମର୍ ସାଇକେଲ ମାନେ ଅଛେ। ତ ଇନେ ଏଖା ଆମେ ରହେମୁ, ଇଟା ସାଇକେଲ ଲଗେଇ ଦେଇଛୁଁ ଇଆଡ଼େ। ଆଉ ଇଟା ଯେନ୍ଟା କି ଇନେ ଶୁଇମୁ। ତ ଏମାନେ ଦେଖ, ଆଗରୁ ଆସିକି ଶୁଇ ଶୁଆ ବି ଦେଲେନ। ତ ଇଟା ଦେଖ ଶୁଇଛନ୍, ଆଉ ମତେ ଦୁଇଟା ବେଡ୍ ଛାଡ଼ି କରି ମୋର୍ ଜାଗାଟା ଇନେ ଅଛେ, ଯେନ୍ଟା କି ଆଗରୁ ଆସ୍ନୁ ନ, ଲେକିନ୍ ଭିଡ଼ିଓ ଟିକେ ପଛେ ବନାନି। ତ ଇନେ ଏଖା ଆଜି ରହେମୁ। ଚାଲ, ଭିଡ଼ିଓକେ ଏଣ୍ଡ କରୁଛେଁ।